ବଲାଙ୍ଗୀର ଜିଲ୍ଲା ମୁରିବାହାଲ ଥାନା ଟେଣ୍ଡେରା ଗାଁରେ ସ୍ତ୍ରୀକୁ ଚଢ଼େଇ ମରା ବନ୍ଧୁକରେ ଗୁଳି କଲା ମଦ୍ୟପ ସ୍ୱାମୀ। ଘଟଣା ଗତ ଶୁକ୍ରବାର ଦିନ ଘଟିଥିଲେ ବି ଗତ ରାତିରେ ମୁରିବାହାଲ ଥାନାରେ ଅଭିଯୋଗ ହୋଇଛି। ମଦ ପିଇ ସଦାରାମ ମଲ୍ଲିକ ତାର ସ୍ତ୍ରୀ ବେଦମତୀ ମଲ୍ଲିକକୁ ଗୁଳି ମାରିଛି। ତେବେ ଗୁଳି କାଣ୍ଡ ପରେ ବେଦମତୀ ତାଙ୍କ ବାପ ଘରକୁ ପଳାଇଥିଲେ। ପୂର୍ବରୁ ବେଲପଡ଼ା ଥାନାକୁ ଅଭିଯୋଗ କରିବାକୁ ଯାଇଥିଲେ ବି ପୋଲିସ ଅଭିଯୋଗ ରଖିନଥିଲା। ଆଜି ମୁରିବାହାଲ ଥାନାରେ ଅଭିଯୋଗ କରି ବେଦମତୀଙ୍କୁ ବଲାଙ୍ଗୀର ଭୀମଭୋଇ ଡାକ୍ତରଖାନାରେ ଭର୍ତ୍ତି କରାଯାଇଛି। ଚଢ଼େଇ ମରା ବନ୍ଧୁକର ଗୁଳି ଏବେ ବି ମହିଳାଙ୍କ ଗୋଡ଼ରେ ରହିଛି। ଏବେ ବି ଗୁଳି ଯନ୍ତ୍ରଣାରେ କଷ୍ଟ ଭୋଗୁଛନ୍ତି ମହିଳା। ଆଜି ମୁରିବାହାଲ ପୋଲିସ ଘଟଣାର ତଦନ୍ତ କରୁଛି। ଅଭିଯୁକ୍ତ ସ୍ୱାମୀକୁ ଅଟକ ରଖି ଚଢ଼େଇ ମରା ବନ୍ଧୁକ ଜବତ କରିଛି ପୋଲିସ। ଇଟା ମୋର୍ ହଜବେଣ୍ଡଟା ମଦ ପିଇକରି ଆସ୍ଲେ ଆର୍ କଲି ଗୁଲମାଲ କଲେ ଆର୍ ମତେ ବନ୍ଧୁକ୍ ଥି ଫାୟାରିଂ କରିଦେଲେ। ମୁଇଁ କିଛି ନାଇଁ ବୋଲି, ଖାଲି ସେମାନେ ମଦ ପିଇକରି ଆସିକରି ସବୁଦିନ ହେନ୍ତା କଲ୍ କଲ୍ କରତ୍। ମୁଇଁ କେଭେ ବି ଗାଲି ଗୁଲମାଲ ସେମାନଙ୍କର୍ ନାଇଁ କରି କି କଲ୍ କଲ୍ ବି ନାଇଁ କରି, ଖାଲି କାଁ ଯେ ଏନ୍ତା ହେସ, ଚୁପ୍ ପଡ଼ିକରି ରହେତ କିନି, ତମେ ତ ଖେଇ ପିଇକରି ଆଏସ ବୋଲି ଏନ୍ତା ଖାଲି କହେଁ ମୁଇଁ। ବନ୍ଧୁକ୍ରେ, ଚେରେ ମରା ବନ୍ଧୁକ୍ରେ ଫାୟାରିଂ କରିଦେଲେ। ହଁ, ମୋର୍ ଦିହେଁ ଗୁଲି ଅଛେ, ପୁରା ଫଟୋରେ ସବୁ ଦିଶୁଛେ। ଆସିଥିନୁ ଆଜ୍ଞା, ସେଥର ବେଲପଡ଼ା ଥାନାରେ ରିପୋର୍ଟ ଦେଇକରି ଆସିଥିନୁ ଯେ ବେଲପଡ଼ା ଥାନା ନି ବୁଝଲେ, ଇ ବଲାଙ୍ଗୀରକେ ଆସିଥିନୁ, 5 ଦିନ ରହେନୁ, ଆର୍ ନି ବୁଝଲାକେ, ଆମର୍ କଥା ନି ବୁଝଲାକେ ଆର୍ ଆମର୍ ଗାଁକେ ଭାଗ୍ନୁ। ଆମର୍ ଗାଁରୁ ଆର୍ ମୁରିବାହାଲ ଥାନାରେ ଏଫଆଇଆର୍ ଦେନୁ, ଆର୍ ଯେନ୍ ମୋର୍ ହଜବେଣ୍ଡକେ ଥାନାରେ ଭରି ଦେଲେ, ଆର୍ ଆମକେ ଇଆଡ଼କେ ଆମ୍ବୁଲାନ୍ସ ଧରିକରି ଇ ବଲାଙ୍ଗୀରକେ ଆସ୍ଲେ। ନେଇ, ଏନ୍ତା ଚେରେ ମରାଟା ରଖିଛନ୍ ସେଇ ମରା ଲୋକ୍ ଯେ ସେଇ ମରାନୁ ମାଗିକରି ସେ ବନ୍ଧୁକଟା ରଖିଥିଲେ ଆମର୍ ଘରେ। ଏଟା ତାର୍ ହଜବେଣ୍ଡ ଫାୟାରିଂ କରିଛେ ତାକେ, ବୁଝଲେ କି ନି? ପଦେ ପଦେ କୁହା କରି ମଦ ପିଇବାର ଯେ ତାକେ ଫାୟାରିଂ କରିଦେଲା। ଫାୟାରିଂ କରିଦେଲା ଝିଅକେ, ଆର୍ ଯେତେବେଲେ ଫାୟାରିଂ କରମି ବଏଲା, ଝିଅ ଡରି କରି ତାର ସେ ଛୁଆକେ ଧରି କରି ପଡ଼ୋଶୀ ଘରକେ ଭାଗି ଗଲା। ସେନୁ ଭାଗି ଯାଇକରି ଗୁଟେ ଘରେ ରହେଲା। ସେମାନେ ବ୍ଲଡ୍ ବେଶୀ ହେବାରୁ ସେ ସିରିୟସ୍ ହେଇଗଲା। ସେ ତାର୍ ମା ବୁଆକେ ସେ ଝିଅଟା ଫୋନ୍ କଲା। ଫୋନ୍ କଲାକେ ଆରେ ଦିନେ ଯାଇକରି ତାର୍ ମା ବୁଆ ଧରିକରି ଆସିକରି ବେଲପଡ଼ା ଥାନାରେ ରିପୋର୍ଟ କଲେ। ବେଲପଡ଼ା ଥାନା ବାଲା ଯ ବଲାଙ୍ଗୀର, ଗୁଲି କାଢ଼ିଦେବେ। ବଲାଙ୍ଗୀର ଆସ୍ଲେ, ଏନେ 5 ଦିନ ଥିଲେ, ଗୁଲି କଢ଼ା ନାଇଁ ହେଇ। ତାର୍ ପରେ ଆଜ୍ଞା ଫେର୍ ଏଇ ମାନେ ରିଟର୍ନ କଲେ। ରିଟର୍ନ କଲା ପରେ ଫେର୍ ମୁରିବାହାଲ ଥାନାକେ ଯାଇକି ରିପୋର୍ଟ କଲା, ମୁରିବାହାଲ ଥାନା ଇନକେ ରେଫର କରିକି ପଠେଇଛେ। ଏବଂ 5 ଦିନ ଆଗରେ ଆସିଥିଲେ, 5 ଦିନ ପରେ ବି ଗୁଲି ନି କାଢ଼ି, ଫେର୍ ଆଜି ଫେର୍ ଏଇଛୁଁ ଏଟା ଡବଲ ଥାନା ବାଲେ ପଠେଇଛନ୍, ଯାଇକରି ଗୁଲି ନି, ଚିରେ ମରାଟା ବୋଲସି, କାଣା ବୋଲସି, ସେ ପୁଲିସ ବାଲେ ଜବତ କରିଛନ୍। ଆମର ମୁରିବାହାଲ ପୁଲିସ ବାଲେ ଆଜି ଜବତ କଲେ, ସେ ପିଲାକେ ଜବତ କରାହେଇଛେ। ବଲାଙ୍ଗୀର ରଞ୍ଜୁ ପୃଷ୍ଟିଙ୍କ ରିପୋର୍ଟ, ବିଶ୍ୱ ବିଜୟ ନ୍ୟୁଜ୍ ଓଡ଼ିଶା।